ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛ ସମସ୍ତେ? ମୁଇଁ ଭଲ୍ ଅଛେ, ଖୁସ୍ ଅଛେ। ଆଉ ଫେର୍ ଗୁଟେ ମୋର୍ ନୂଆ ସମ୍ବଲପୁରୀ ଭିଡିଓକେ ଆପଣମାନଙ୍କୁ ୱେଲକମ୍ କରୁଛେ। ତ ଆଜି ଆସିଛେ ମୁଇଁ ଭୁବନେଶ୍ୱର, ତ ଆମର୍ ନୂଆ କଲେଜ ଭୁବନେଶ୍ୱରକେ ଚାଲ ଦେଖାମି ତମକୁ। ଆଉ ଫାଇନାଲି ଗାଇସ୍, ଇଟା ଅଛେ ଆମର୍ କଲେଜ, ଦେଖିପାରୁଥିବ, ବେଶୀ ଭଲ୍ ଲାଗୁଛେ। ଆଉ ଇ ବସ୍ରେ ଆମେ ଆସିଥିଲୁ। କଲେଜର ସାମ୍ନାରେ ଦେଖିପାରୁଥିବ, କେତେ ସୁନ୍ଦର ୱାଟରଫଲଟେ ଅଛେ, ବହୁତ ସୁନ୍ଦର ଲାଗୁଛେ। କଲେଜର ପୁରା ସାମ୍ନାରେ ଅଛେ, ତ ବହୁତ ସୁନ୍ଦର ଦିଶୁଛେ। ମତେ ତ ବେଶୀ ଖୁସ୍ ଲାଗଲା, ଆଉ ଯେନ୍ତା କି ସ୍ୱର୍ଗୁ ପାଏନ୍ ପଡୁଛେ ଯେନ୍ତା ଲାଗଲା। ଏବେ କଲେଜକେ ବାଏ ବାଏ କରିଦେନୁ ଆଉ ପଲେଇ ଯାଉଛୁ। ଫାଇନାଲି ଏବେ ଆମେ ବସ୍ରେ ବସିଗଲୁନ। ତ ଚଲା ଦେଖ ମାନେ, ଏବେ ଆମେ ଉଦୟଗିରି ଦେଖିଯିବା ଲାଗି ବାହାରିଛୁ। ବଟ୍ ଏବେ କାଣା କରବ, ବର୍ଷା ହେଇଗଲା, ତ ଆମେ ଏଇଟା ଗୁଟେ ଜାଗାରେ ଲୁକିଛୁ। ତ ବେଶୀ ଥଣ୍ଡା ଲାଗୁଛେ ଆଉ ଏନ୍ତା ବି ବେଶୀ ଭିଜି ଗଲୁନ। ମତେ ତ ଲାଗୁଛେ ଯାହାକି ଆଉ ଦେଖି ନାଇଁ ଯାଇ ପାରୁନ। ବର୍ଷା ଟିକେ କମୁ ଆଉ ଆମେ ବସ୍କେ ପଲାମା। ଯିବା ଲାଗି ବସ୍ରୁ ବି ବାହାରି ଯାଇଥିଲୁନ, ହେଲେ କାଁ କରବ, ବେଶୀ ବର୍ଷା ହେଇଗଲା। ଆଉ ଫାଇନାଲି ଗାଇସ୍, ବର୍ଷା ଛାଡ଼ିଗଲା, ତ ଏବେ ଫାଇନାଲି ପଲେଇ ଆସ୍ଲୁ ଆମେ ଇସ୍କା ମନ୍ଦିର୍ କହେସନ୍, ଯେନ କି ରାଧାକ୍ରିଷ୍ଣା ପୂଜା ପାଏସନ୍। ଆପଣମାନେ ଯେବେ ଭୁବନେଶ୍ୱର ଆସ୍ବେ, ତ ଇ ରାଧାକ୍ରିଷ୍ଣା ମନ୍ଦିର୍କେ ବୁଲି କରି ଯିବେ, ଆଉ କିଛିଟା ମନ୍ନତ ମାଗି କରି ଯିବେ। ମନ୍ଦିର୍ର ନାଇଟ୍ ଭ୍ୟୁଜ୍ ବେଶୀ ଭଲ୍ ଦିଶୁଛେ ଆଉ ବହୁତ ସୁନ୍ଦର ଦିଶୁଛେ, ଆଉ ନାଇଟ୍ରେ ତ ବେଶୀ ଭଲ୍ ଲାଗ୍ସି ବୁଲବାର୍ ଲାଗି, ହେନ୍ତା କହୁଥିଲେ। ଆଉ ଇନ ବି ବେଶୀ ଟେ ଭିଡ଼ ହେସନ୍। ଆଉ ଇ ମନ୍ଦିର୍କେ ଯେନ୍ଟା କି ନାଇଟ୍ ଡେକୋରେସନ୍ କରିଛନ୍, ବହୁତ ଭଲ୍ ଲାଗୁଛେ। ଏଥିରେ ଭିଡିଓ ଏଣ୍ଡ କରୁଛେ। ବାଏ ବାଏ, ଆଉ ଦେଖାବା ନେକ୍ସଟ ଭିଡିଓ।